ସମସ୍ତଙ୍କୁ ସମ୍ବଲପୁରୀ ଜୁହାର। ଆଶା କରୁଛେଁ ଆପଣମାନେ ନିଶ୍ଚୟ ଭଲ୍ ଭାବେ ଥିବେ। ଆଜି ହଉଛେ 1st of June 2022। ଯେନ୍ମାନେ ମୋର୍ ରେଗୁଲାର ଭିଉଅର୍ସ ଆନ୍, ସେମାନେ ତ ଜାଣିଥିବେ ଆଜି ସ୍ପେଶାଲ କାଣା ଏ। ମୁଇଁ ମୋର୍ ଲାଷ୍ଟ ଭିଡ଼ିଓରେ କହିଥିଲି। ଯେନ୍ମାନେ ନ୍ୟୁ ଆନ୍, ସେମାନଙ୍କୁ ଜଣା ନାଇଁ ଥିବା। ଆପଣ ଆଗକେ କଣ୍ଟିନ୍ୟୁ କରୁନ୍, ସବୁ ଜାଣିପାରବେ। ଆମେ କେନ୍କେ ଯାଉଛୁଁ, ଆଲିସା ଏତେ ଡ୍ୟାନ୍ସ କାଁ କରି କରୁଛେ। ଆକ୍ଚୁଆଲି ଆଜି ଆମର ଏ ଟ୍ରିପ୍ର ମେଜର ରିଜନ୍ ହଉଛେ ଆଲିସା। ଆମେ ଘରେ ପାର୍ଟି ଦେମୁ କହିଲୁ, କିନ୍ତୁ ଆଲିସା କହିଲା କି ନାଇଁ, ଘରେ ପାର୍ଟି ତ ତମେ ରାତିରେ ଦେବ, କିନ୍ତୁ ଡେ ଟାଇମ୍ରେ ଚାଲ ଟିକେ ବାହାରେ ବୁଲମା, ତାପରେ ଭଲ୍ ଲାଗ୍ବା କହେଲା। ବୁଲମା ତ ନୁହେଁ, ବୁଲାମା କହେଲା। ଯେତେ ଆମର୍ ରିଲେଟିଭ୍ସ ଅଛନ୍, ସମସ୍ତଙ୍କର ଘରକେ ଯିମା କହେଲା। ତ ଆମେ ଇଟା ବାହାରିଛୁଁ ଘରୁ ପଖାଲ ପୁଖଲି ଖାଇକରି। ପହଲା ଇଟା ପହଞ୍ଚିଲୁ ଭୁର୍ସିପାଲି। ଭୁର୍ସିପାଲିନୁ ଇଟା ମୋର୍ ମଉଳା ଶଶୁର ଘର, ଆଉ ତାହାକେ ଲାଗିକିରି ମୋର୍ କାକା ଘର। ମୋର୍ ମା ଘର ବି ଭୁର୍ସିପାଲି, କିନ୍ତୁ ମୁଇଁ ମୋର୍ ମା ଘରକେ ଆଉ ନାଇଁ ଯାଇ। ମୋର୍ ମଉଳା ଶଶୁର ଘରକେ ଗଲି ଆଉ ମୋର୍ କାକା ଘରକେ ଗଲି। ଇଟା ଗାଡ଼ିନୁ ଉତରିଲେନ ସମସ୍ତେ, ମୁଇଁ ଯାଉଛେଁ କଲିଂ ବେଲ୍ଟା ଦେମି। କାଁ କରି ବେଲେ ମୋର୍ ମଉଳା ଶଶୁର ଘରେ ଭିତରେ ଥିବେ, ଖାଇବାର୍ ଟାଇମ୍ ଏ ବୋଧେ, ଖାଇ ଖୁଆ ସାରବେନ, ଶୁଇଥିବେ। ଆମେ ଅଡ୍ ଟାଇମ୍ରେ ପହଞ୍ଚିଲୁ, କାଇନା ଘରୁ ଖାଇ କରି ବାହାରିଲୁ। ଆଉ ଏତ୍କେ ଝଣ୍ଟେ ବାହାରିଛୁ ନା, ଆମେ ଛଅ ଜଣ ଥିଲୁ ଆଉ ଡ୍ରାଇଭରକେ ମିଶେଇକିରି ସାତ ଜଣ। ତ ସାତ ଜଣ ଝନକର୍ ଘରେ ଯଦି ଖାଇବାର୍ ପ୍ରୋଗ୍ରାମ୍ କରମୁ, ଯାହାରି ଘରେ ହେଲେ ବି ପ୍ରେସର୍ ହେବା, ସେଥିଲାଗି ଆମେ ଘରୁ ଖାଇ ପିଇକିରି ବାହାରିଲୁ। ତ ପହଲା ମୋର୍ ମଉଳା ଶଶୁର ଘର, ଝରକା ଆଡ଼ୁ ହେଟା ମୁଇଁ ଡୁଙ୍ଗି ଦେଖିଲି। ଇଟା ମୋର୍ ମଉଳା ଶଶୁର କବାଟ ଖୁଲଲେ। ଦୁଇ ତିନି ଥର କଲିଂ ବେଲ୍ ମାରଲି, ଫେର୍ କବାଟକେ ଠକ୍ ଠକେଇ ଦେଲି ବେଲେ ମାମୁଁ ଖାଇ ସାରିକିରି ଆଞ୍ଚି ଯାଇଥିଲେ, ସେଥିର୍ଲାଗି ତାଙ୍କର୍ ଟିକେ ଲେଟ୍ ହେଇଗଲା ବୋଧେ। ମାମୁଁ ନାଇଁ ଜାଣିଥାଇ ଆମେ ଆସୁଛୁଁ ବୋଲିକିରି, ସେ ଆଶ୍ଚର୍ଯ୍ୟ ହେଇଗଲେ। ମାଏଁ ଇଟା ଖାଇ ବସିଛନ୍, ଦେଖୁନ୍। ଗାଁରେ ଇହାଦେ ମାମୁଁ ଘରେ ଖାଲି ମାମୁଁ ମାଇଁ ଅଛନ୍, ଆଉ ତାଙ୍କର୍ ପୁଅ ବୋହୂ ତ ବାହାରେ ରହୁଛନ୍, ଜବ୍ କରସନ୍ ତାଙ୍କର୍ ପୁଅ। ବାପାଙ୍କୁ ଇଟା ଆମେ ଉପରକେ ଚଢ଼ାଲୁ, ମୁଇଁ ଆଘୁ ଭିତରକେ ଯାଇକିରି ମାମୁଁ ମାଇଁକେ ଭେଟି ଦେଲି, ତାରୁ ବାହାରକେ ଆସିକିରି ଇଟା ବାପାଙ୍କୁ ଚଢ଼ାଲୁ ଉପରକେ। ତାରୁ ଇଟା ଗପି ବସଲୁ। ମାମୁଁ କହୁଥିଲେ ତାଙ୍କର୍ ଛୋଟେ ଆକ୍ସିଡେଣ୍ଟ ହେଇଯାଇଥିଲା ଏ ଭିତରେ, ତ ତାଙ୍କର୍ ହାତ ଇନଜୁର୍ଡ ହେଇଯାଇଥିଲା, ଗାଡ଼ିରୁ ସେ ପଡ଼ି ଯାଇଥିଲେ। ତ ସେ କଥା କହୁଥିଲେ, ବହୁତ ଖରାପ ଲାଗଲା ଶୁଣିକରି। ତ ମାମୁଁ ଯେନ୍କେ ଯିବେ ଏଥର ଫୋର୍ ହ୍ୱିଲର୍ରେ ଯିବାର କଥା ବୋଲିକିରି ଆମେ କହିଲୁ। ଇଟା ତାରପରେ ଫଟୋଟେ ନେଲୁ ମାମୁଁ ଘରର୍ ସାଙ୍ଗେ। ତାପରେ ଗଲୁ କାକା ଖୁଡ଼ି ଘରକେ। ଇଟା ମୋର୍ ଦାଦା ମାମା। ଆଉ ଇଟା ବିମଲ ଆଉ ତାର୍ ୱାଇଫ୍, ନ୍ୟୁଲି ୱେଡେଡ୍ ଆନ୍ ଇ ଦୁଇ ଜଣ। ଆଉ ଇନୁ ମୋର୍ ଅଛନ୍ ବଡ଼ କାକା, ସାନ କାକା, ବଡ଼ ଖୁଡ଼ି, ସାନ ଖୁଡ଼ି, ଶିଖା, ବିନୀତ। ସୀମା ତ ବାହାରେ ରହୁଛେ। ବିମଲର ୱାଇଫ୍ ଇଟା, ଇଟା ମୋର୍ ସାନ ଖୁଡ଼ି, ଇଟା ବିମଲ, ଇଟା ମୋର୍ ହଜବେଣ୍ଡ ବସିଛନ୍, ଆଉ ଇଟା ମୋର୍ ବଡ଼ ଖୁଡ଼ି। ତାପରେ ଇଟା ବିମଲ ଆମକୁ ଦେଖେଇ ନେଲା ତାର୍ ବିଲେଇ ମାନକୁ। ମୋର୍ ଯୁଧିଷ୍ଠିର ଦାଦା ବି ନା ଏନ୍ତା ବିଲେଇ ରଖନ୍ ବହୁତଟେ। ତ ସେ ଅଭ୍ୟାସଟା ବିମଲର ବି ଅଛେ। କେତେଟେ ବିଲେଇ ରଖିଛେ ଦେଖୁନ୍ ତ, ସମସ୍ତଙ୍କର ନାଁ ମାନେ ବି ଦେଇଛେ, କେନ୍ଟା ଲୁସି, କେନ୍ଟା ଜୁନିୟର, କେତେ କାଣା ନାଁ ଦେଇଛେ। ସେ ବିଲେଇ ମାନକୁ ଖାଇବାକେ ବି ଦଉଛେ, ସେମାନଙ୍କର ଖାଇବାର ଜାଗା, ଶୁଇବାର ଜାଗା ସବୁ ବ୍ୟବସ୍ଥା କରିଛେ ସେ। ବିମଲ ତ ବାହାରେ ରହେସି। ସେ ପଲାଲା ଉତରୁ ଇଟା ଖୁଡ଼ି ଘରେ ତାକର୍ ଉପରେ ଦାୟିତ୍ୱ ଦେଇକରି ଯାଉସି। ବଢ଼ା ଲାଞ୍ଜରା ଇ ବିଲେଇ ମାନକର୍ କଥା ବୁଝବାରଟା। କେତେ ବିଲେଇ ରଖିଛେ ଦେଖୁନ୍ ତ। ଇଟା ବିମଲ ଛୁଟିରେ ଆସିଛେ, ସେ ଇଞ୍ଜିନିୟର ଅଛେ ଏବେ ବାହାରେ। ତ ଇଟା ଛୁଟିରେ ଆସିଥିଲା ଆଉ ସେ ଭିତରେ ତାର୍ ମ୍ୟାରେଜ୍ ବି ହେଇଗଲା। କେତେଟେ ବିଲେଇ ରଖିଛେ ବୁଆ, ସବୁଆଡ଼େ ଗୁଟେ ଗୁଟେ ଚିନ୍ଦ୍ରି ମିନ୍ଦ୍ରି ବିଲେଇ ମାନେ ବାହାରୁଛନ୍, ଛୁଆ ଛୁଆଟା ସୁନ୍ଦର ସୁନ୍ଦରଟା। ତାପରେ ଆମେ ଇଟା ବସିକିରି ଗପୁଛୁଁ। ମୋର୍ ଇଟା ବଡ଼ ଖୁଡ଼ି ଆନ୍, ହେଟା ମୋର୍ ସାନ୍ କାକା, ଆଉ ମୋର୍ ସାଇଡ଼୍ରେ ବସିଛନ୍ ମୋର୍ ସାନ୍ ଖୁଡ଼ି। ଆଉ ବିମଲ ଆଉ ତାର୍ ୱାଇଫ୍କେ ତ ପହଲାନୁ ହିଁ ଦେଖେଇ ଦେଇଥିଲି ମୁଇଁ। ଆଉ ଶିଖା ଇଟା ଭିଡ଼ିଓ ନେଉଥିଲା, ସେ ନାଇଁ ଆଏଲା ସାମ୍ନାକେ ଲାଜେ, ଆଉ ବିନୀତ ବି ନାଇଁ ଆଏଲା। ତାହାରୁ ଇଟା ମୋର୍ ମଉଳା ଶଶୁର ଘରକେ ମୋର୍ ଖୁଡ଼ି ଘରେ ସମସ୍ତେ ଆସଲେ, ଆଉ ସେନୁ ଇଟା ଫଟୋ ଉଠାଲୁ। ଫଟୋ ଉଠେଇ ଉଠା ସାରଲୁ, କଥାବାର୍ତ୍ତା ହେଲୁ, ଆଉ ତାହାରୁ ଆମେ ଇଟା ବାହାରିଲୁ। କାଏଁଥିର୍ ଲାଗି ଇଟା ଆମେ ବାହାରିଛୁଁ, ସେଟା ମୁଇଁ ଇହାଦେ ରିଭିଲ୍ କରୁଛେଁ। ଇଟା ଥିଲା ମୋର୍ ଶଶୁରଙ୍କର୍ ଜନ୍ମଦିନ, ଆଜି 1 ତାରିଖ। ତ ତ ଆମେ ଘରେ ପାର୍ଟି ଦେମୁ କହେଲୁଁ ରାତିରେ। ତ ଆଲିସା କହେଲା କି ମା, ପାର୍ଟି ଦେଲେ ସମସ୍ତଙ୍କର ଘରୁ ଜଣେ ଜଣେ ଖାଲି ଆସିପାରବେ, ଖରାରେ ସମସ୍ତେ ଆସି ନା ପାରନ୍। ତାର୍ ଅପେକ୍ଷା ଆମେ ନିଜେ ଯଦି ଯିମା ବେଲେ ସମସ୍ତେ ଦାଦାକେ ଭେଟି ପାରବେ ଆର୍ ଦାଦା ବି ସମସ୍ତଙ୍କୁ ଭେଟି ପାରବେ, ଦାଦାକେ ବି ଭଲ୍ ଲାଗ୍ବା, ବେଶୀ ଖୁସି ଲାଗ୍ବା ବଏଲା। ତ ତାର୍ କଥା ମାନିକରି ଆମେ ଇଟା ଗାଡ଼ିଟାକେ ବାହାରିଛୁଁ ସମସ୍ତେ। ଇଟା ମୋର୍ ବଡ଼୍ ଖୁଡ଼ି ଆଉ ବିମଲ୍ ହେଇକରି ଆଉ ଆଲିସା ହେଇକରି ମୋର୍ ଶଶୁରକେ ଗାଡ଼ି ପାଖ୍କେ ଆନିକରି ବସଉଛନ୍। ମୋର୍ ମଉଳା ଶଶୁର, ମଉଳେନ୍ ଶାଶୁ, ସାନ୍ ଖୁଡ଼ି, ମୋର୍ ଭାବ, ମୁଇଁ ହେଇକରି ହେଟା ହେ ପିଣ୍ଡା ଉପରେ ଠିଆ ହେଇଛୁଁ। ମୋର୍ ମଉଳା ଶଶୁର ବି ଟିକେ ଦୁର୍ବଲ୍ ହେଇଗଲେନ ଇଥର, ଦେଖଲି ଯେ ଭଲ୍ ନାଇଁ ଲାଗଲା। ଇ ସମସ୍ତେ ଷ୍ଟ୍ରଙ୍ଗ ଥିତେ ବେଲେ ଠିକ୍ ଲାଗତା, ସବୁଦିନ ଏନ୍ତା ପୁରା ୟଙ୍ଗ ଥିତେ ବେଲେ ଭଲ୍ ଲାଗତା। ତାପରେ ଇଟା ଭେଟିକରି ବାହାରିଲୁ, ମୋର୍ କାକା ଘର ଆଉ ମୋର୍ ମଉଳା ଶଶୁର ଘରକୁ ଭେଟିକରି ବାହାରିଲୁ। ଇଟା ଛାଡ଼ିକରି ଗଲା ବେଲକେ ଖରାପ୍ ଲାଗୁଥିଲା ନ, କାଁ କରମୁ, ଆଗକେ ଫେର୍ ବଢ଼ବାର୍ ଅଛେ। ତାର୍ ଉତରୁ କେନ୍ ଗାଁକେ ଚାଲୁନ୍ ଯିମା। ଇଟା ରେଙ୍ଗାଲି କ୍ୟାମ୍ପ ହେଇକରି ଭୁର୍ସିପାଲିନୁ ଇଟା ବାହାରିଲୁ, ଭୁର୍ସିପାଲିନୁ ରେଙ୍ଗାଲି କ୍ୟାମ୍ପ ହେଇକରି ଫେର୍ ଆଗକେ କେନ୍ ଗାଁକେ ଯିମା ଯେ ଆଗକେ ଦେଖଉଛେଁ। ଇଟା ହେଲା ମୋର୍ କାକା ଶଶୁର, ବେଲେ ମୋର୍ ଶଶୁରଙ୍କର ମାଉସୀର ପୁଅ। ବେଲେ ମୋର୍ ଲାଗି ସିନା ଏତେ ଦୁରିଆ ରିଲେସନ୍, କିନ୍ତୁ ମୋର୍ ଶଶୁରର ନିଜର୍ ଭାଇ ଆନ୍ ନା, ବେଲେ ସେ ମୋର୍ ଶଶୁର ପୁରା ଖୁସି ହେଇଗଲେ ତାଙ୍କୁ ଯେନ୍ତା ଦେଖଲେ। ତ ମୋର୍ ହଜବେଣ୍ଡ କହେଲେ କି କାକା ଆଉ ଖୁଡ଼ି ତ ବାହାରକେ ବାହାରିଲେନ, ଆମେ ଭେଟି ଦେଲାନ, ଏଥର ଆମେ ଯିମୁ ବେଲେ ଯେ କାକା ନାଇଁ ମାନଲେ, କହେଲେ କି ନାଇଁ ନାଇଁ, ମୋର୍ ଦାଦା ଆସିଛେ, ମୋର୍ ଦାଦା ଘରକେ ଆଏବା ନା, ପାନି ଫାନି ଟିକେ ପିଇବା, ଏନ୍ତା ବଏଲେ କାକା। ତ ଆମେ ଆଉ ତାଙ୍କର୍ କଥା କାଟି ନାଇଁ ପାରଲୁ, ଯାହା କଲେ ବି ସେ ବଡ଼୍ ଆନ୍। ଇ କାକାର୍ ନାଁ ମୁଇଁ କେନ୍ତା କରି ଧରମି? ଯେନ୍ ମାନେ ଜାନିଛନ୍ ଇ କାକାକେ, ପ୍ଲିଜ୍ ତାଙ୍କର୍ ନାଁଟା କମେଣ୍ଟ ସେକ୍ସନରେ ଲେଖିବେ। ତାପରେ ଇଟା କାକା, ମୋର୍ ହଜବେଣ୍ଡ ଆଉ ମୁଇଁ ହେଇକରି ବାପାଙ୍କୁ ଧରିକରି ଭିତରକେ ଯାଉଛୁଁ। ଆଉ ଛୁଆମାନେ ପଛାଡ଼େ ବସିଥିଲେ, ନା ଉତରୁ ବୋଲୁଥିଲେ, ଫେର୍ ସେମାନେ ଉତରିଲେ। ଉତରିକରି ଆମେ ଇଟା ଭିତରକେ ଯାଉଛୁଁ। ବାପାଙ୍କୁ ମୁଇଁ ଇଟା ନଉଛେଁ ଧୀରେ ଧୀରେ। ବାପା ଘରେ ଠିକ୍ ଚାଲସନ୍, କିନ୍ତୁ ବାହାରକେ ବାହାରିଲେ ଟିକେ ଇଆଡ଼୍ ସିଆଡ଼୍ ରାସ୍ତା ହେଇଥିଲେ ଚାଲି ନା ପାରନ୍, ତାଙ୍କୁ ଅସୁବିଧା ହେସି। ଭିତରକେ ଗଲୁଁ କି ଖୁଡ଼ି ତାହାରୁ ଆମକୁ ସରବତ ଦେଲେ, ତାହାରୁ କଦଳୀ ଦେଲେ। ତାପରେ ଖାଇ ପିଇକରି ବାହାରକେ ବାହାରିକରି ଇଟା ଫଟୋଟେ ଉଠା, ଫେର୍ ଇଟା ବାହାରିଲୁଁ। ତ କଲାପେନ୍ ଗାଁ ଭେଟି ସାଇଲୁଁ, ତାହାରୁ ଇଟା ଗଲୁଁ ବରଗଡ଼। ବରଗଡ଼ନୁ ମୋର୍ ହେଟା ମଝିଆ ନନ୍ଦ ଆଉ ଭାଞ୍ଜି ସାନିଆକେ ଧରିକରି ଆମେ ଫେର୍ ଗୁଟେ ଗାଁକେ ଇଟା ବାହାରି ଗଲୁଁ। ଇଟା ହଉଛେ ତୁରା। ତୁରାରେ ଅଛନ୍ ମୋର୍ ମାଉସୀ ଶାଶୁ, ମଉସା ଶଶୁର ଆଉ ତାଙ୍କର୍ ପୁରା ପରିବାର। ଦେଖୁନ୍ ତା, ଆମକୁ ସେନୁ ଆମ୍ବର ଜୁସ୍ ପିଲାଲେ, ଆମେ ପିଇଲୁଁ ଘର ତିଆରି ଆମ୍ବ ଜୁସ୍, ବହୁତ ଭଲ୍ ଲାଗଲା। ମଉସା ମାଉସୀ ଦୁହି ଲୋକର୍ ଦେହ ପାହା ସବୁ ଠିକ୍ ଅଛେ, ଦେଖିକରି ଭଲ୍ ଲାଗଲା। ସେମାନେ ବି ବାପାଙ୍କୁ ତାଙ୍କର୍ ଗହଣରେ ପାଇକରି ବହୁତ ଖୁସି ହେଲେ, ବାପା ବି ତାଙ୍କୁ ଦେଖିକରି ବହୁତ ଖୁସି ହେଲେ। ତାରପରେ ଇଟା ଆମେ କେନ୍ ଗାଁନୁ ଗୁଟେ ଉତରିଲୁଁ, ସେ ଟିକେ ଛୁଆମାନେ କହେଲେ କି ଭୋକ୍ କରୁଛେ ଟିକେ ଟିକେ, ଆଉ ଚାଉମିନ୍ ଫାଉମିନ୍ କାଣା ମିଲବା କେଁ ବୋଇଲେ ଯେ ଇଟା ଉତରିଲୁଁ ଇ ଜାଗାନୁ। ଇନୁ ହାଟ ବସିଥିଲା ଯେ ମୋର୍ ନନ୍ଦ ଆଉ ମୁଇଁ ହେଇକରି ଇଟା ଖାଉଛୁଁ। ମୁଇଁ ତ ମୋର୍ ଆଲୁ ମୁଢ଼ି ଫେଭରାଇଟ୍ ଯେ ମୁଇଁ ଆଲୁ ମୁଢ଼ି ଖାଉଛେଁ, ଆଉ ମୋର୍ ନନ୍ଦ ଟିକେ ହାଇଜିନ୍ ବାଲି ଆନ୍, ସେଥିଲାଗି ସେ ଚନା ଖାଉଛନ୍ ଇଟା। ଗଜା ମୁଗ, ଚନା, କାଏଁ କେଟା, ମୋର୍ ଭାଞ୍ଜି ବି ସେ ଚନା ଚୁନି ଖାଉଛନ୍। ମୁଇଁ ଆଲୁ ମୁଢ଼ି ଖାଇଲି। ତାହାରୁ ଇଟା ଆଲିସା ଘରେ ସେ ଗୁପଚୁପ୍ ଖାଉଥିଲେ ଯେ ଆଗାଡ଼େ ସେନ୍କେ ଆମେ ଗଲୁ। ଆଉ ବହୁତ ଭିଡ଼ ହେଇଥିଲେ ବେଲେ ଆମେ ଟିକେ ୱେଟ୍ କରଲୁ। ମୋର୍ ନନ୍ଦ ତ ଗୁପଚୁପ୍ ନାଇଁ ଖାଏଁ ବୋଲୁଥିଲେ ଯେ ମୁଇଁ ବାଧ୍ୟ କଲି, ଖାଇଦିଅରେ, ଗୁଟେ ଯୁଡ଼େ ଖାଇଲା କେନୁ କାଣା ହେଇଯିବା ବୋଇଲି ଯେ ତାହାରୁ ସେ ମୋର୍ ସାଙ୍ଗେ ଗୁଟେ ଯୁଡ଼େ ଖାଏଲେ। କାଁ କରି ବୋଇଲେ ତାଙ୍କୁ ବାହାରକେ ବୁଲି ଯିବାର ଅଛେ, ଓଡ଼ିଶା ବାହାରକେ, ତ ଭାଏଲ୍ ଦେହ ପା ଖରାପ ହେବା ବୋଲିକରି ସେ ଟିକେ ହେଜିଟେଟ୍ ହଉଥିଲେ। ଆଉ ତାହାରୁ ସାନିଆ ଆଉ ମୋର୍ ମଝିଆ ନନ୍ଦ ଆଉ ମୁଇଁ ହେଇକିରି ଗୁପଚୁପ୍ ଖାଏଲୁ। ସେ ଗୁପଚୁପ୍ ବାଲା ନୁ ରୁଙ୍ଗି ରୁଙ୍ଗି କରି ମୁଇଁ ମାଗୁଥାଏଁ ଆଉ ଗୁଟେ, ଆଉ ଗୁଟେ ବୋଲିକରି। ଲେଡ଼ିଜ୍ ମାନଙ୍କର ହେନ୍ତା ନେଚର୍ ଥିସି, ଗୁପଚୁପ୍ ଠେଲାନୁ ନିଶ୍ଚୟ ରୁଙ୍ଗି ରୁଙ୍ଗି କରି ଆମେ ଗୁଟେ ଯୁଡ଼େ ଏକ୍ସଟ୍ରା ଖାଇ ହିଁ ଦେସୁଁ। ତାପରେ ସେ ତେତେଲ୍ ପାଏନ୍ ପେଟେ ପିଇଲି, ତାହାରୁ ଇଟା ବାହାରିଲୁ। ବାପା ସେନୁ ବରା ବୁରି ଖାଇଲେ। ତାହାରୁ ଇଟା ଗଲୁ ମୋର୍ ଆଏ ଶାଶୁର ସମାଧି ନିକେ। ଇଟା ଆମର୍ ଗାଁ ପାଖ୍ ପାଖ୍ ହେଇଗଲୁନ। ଇଟା ମୋର୍ ଆଏ ଶାଶୁର ସମାଧି। ଇ ସମାଧିକେ ମୁଇଁ ଆଗରୁ ବି ଆସିଛେଁ, ଆପଣମାନଙ୍କୁ ଦେଖେଇଛେଁ ମୋର୍ ଦଶହରାର ଭିଡିଓରେ। ତାରପରେ ଇଟା ବାହାରିଲୁ ଆମର୍ ଗାଁକେ। ଇଟା ଆମର୍ ଗାଁର ବଡ଼ବନ୍ଧ ଏ। ଏଟା 100 ଏକରର ବନ୍ଧ ଏ। ଦେଖୁନ୍ କେଡ଼େ ବଡ଼ଟେ ବନ୍ଧ। ଇ ମୁଡ଼େ ଠିଆ ହେବେ ବେଲେ ସେ ମୁଡ଼କେ ଦେଖା ନାଇଁ ଯାଏ, ଏତ୍କି ବଡ଼ ବନ୍ଧଟେ ଆଏ ଯେ ଏଇଟା। ଇନୁ ମାଛ ଚାଷ ବି ହେସି। ମୁଇଁ କେଭେ ଇ ବନ୍ଧେ ନାଇଁ ଗାଧି, କିନ୍ତୁ ଇଚ୍ଛା ଅଛେ ଥରେ ଗାଧବାର୍। କେଭେ ନା କେଭେ ଗୁଟେ ଥର ଗାଧମି ଇନୁ ନିଶ୍ଚୟ। ସେ ଆର ସେ ଗୁଣେର୍ ବନ୍ଧରେ ମୁଇଁ ଗାଧିଛେଁ, ଇ ବଡ଼ ବନ୍ଧରେ ନାଇଁ ଗାଧି କେଭେ। ତାହାରୁ ଇଟା ବାହାରିଲୁ ଆମର୍ ଗାଁକେ। ଆମର୍ ଗାଁ ହଉଛେ ରେମଣ୍ଡା। ଆପଣମାନେ ତ ଜାଣିଥିବେ ଆମର୍ ଗାଁ। ମୁଇଁ ବହୁତଟେ ଭିଡ଼ିଓ ଏନ୍ତା ଅପଲୋଡ଼ କରିଛେଁ ଆମର୍ ଗାଁ ଉପରେ। ତାପରେ ଇଟା ଆମର୍ ଗାଁର ରାସ୍ତା ଦେଖୁନ୍। ଇଟା ମେନ୍ ଜାଗାଟା ଏ, ଛକ ଜାଗା। ଛକ ଜାଗାରେ ତ ବହୁତଟେ ଦୁକାନ ଅଛେ। ଆକ୍ଚୁଆଲି ଆମର୍ ଗାଁକେ ନା ଗାଁ ନାଇଁ ବଲବାର୍ କଥା, ଇଟା ଗୁଟେ ମିନି ଟାଉନ୍ ଏ। କାଁ କରି ବୋଲେ ଇନୁ କାଣା ନାଇଁନ ବୋଲିକିରି ହେନ୍ତା କିଛି ନାଇଁନ। ଇନୁ ନର୍ସିଂ ହୋମ୍ ଅଛେ, ହସ୍ପିଟାଲ ଅଛେ, କଲେଜ ଅଛେ, ହାଇସ୍କୁଲ ଅଛେ, ସବୁ ଜିନିଷ୍ ଅଛେ, ସବୁ ଅଛେ। ଆଉ ଖାଲି ପୋଲିସ ଷ୍ଟେସନ ବୋଧେ ନାଇଁନ, ବାକି ସବୁ ଅଛେ। ପୋଷ୍ଟ ଅଫିସ ବି ଅଛେ। ତାପରେ ସେ ବୁଣାକାର ମାନଙ୍କର କାଏଁ କାଏଁ ଯେନ୍ ସମିତି କି କାଣା ବଲସନ୍, ସେଟା ଅଛେ। ଆଉ ଏତେ ବଡ଼ ଗାଁଟେ ଇଟା, 18ଟା କି 20ଟା ୱାର୍ଡ ଅଛେ ଆମର୍ ଗାଁରେ। ତ ହେଥିଲାଗି କହୁଥିଲି କି ଆମର୍ ଗାଁକେ ଗାଁ ନାଇଁ, ଗୁଟେ ମିନି ଟାଉନ୍ କହବାର୍ କଥା। ସବୁ ଭେରାଇଟିର ଦୁକାନ ମାନେ ବି ଅଛେ। ତ ଦୁକାନ ମାନେ ତ ଆମେ କ୍ରସ୍ କରି ସାରଲୁନ ଅଳ୍ପେ ବହୁତେ। ଇଟା ଗାଁ ଭିତରକେ ଢୁକୁଛୁଁ, ଭିତର ବେଲେ ଆମର୍ ଘର୍ ତକ୍ ଯିମୁ। ନହେଲେ ଆମର୍ ଗାଁ ତ ଏତ୍କି ବଡ଼ ଏ ଯେ ଇ ମୁଡ଼େ କାହାର ବିହା ହଉଥିଲେ ସେ ମୁଡ଼ର ଲୋକ୍ ମାନେ ଜାନି ନାଇଁ ପାରନ୍। ହେତ୍କି ବଡ଼ ଗାଁଟେ ଏ ଇଟା। ସବୁ ଜାତିର ଲୋକ ଅଛନ୍ ଆମର୍ ଗାଁରେ। ତାହାରୁ ଇଟା ଆମର୍ ଗଲି ଆଗଡ଼େ ଉତରିଲୁ, ମୋର୍ ଭାଞ୍ଜି ଉତରିଲେନ ସିଆଡ଼ୁ, ମୋର୍ ନନ୍ଦ ହେଟା ଉତରିଲେ ଇଆଡ଼ୁ। ତାହାରୁ ମୁଇଁ ଇଟା ଉତରୁଛେଁ, ଛୁଆମାନେ ପଛାଡ଼ୁ ଉତରୁଛନ୍, ଆଉ ମୋର୍ ଶଶୁର ତ ଆଗଡ଼େ ବସିଛନ୍, ତାହାକୁ ଉତରାଲେ ଯାଇକରି ସେ ଉତରି ପାରବେ। ବେଲେ ମୋର୍ ହଜବେଣ୍ଡ ଇଟା ଉତରଉଛନ୍ ବାପାଙ୍କୁ। ବନେ ଟିକେ ଅନ୍ଧାର ହେଇଗଲାନ ଆମେ ଗାଁକେ ପହଞ୍ଚିଲା ବେଲକେ। ପ୍ଲାନିଂ କରିଛୁଁ କି ଇନୁ ଘୁଚଲା ଉତରୁ ଫେର୍ ହୀରାକୁଦ ଡ୍ୟାମ୍ ଯିମୁ, ସେନୁ ବୋଟିଂ କରମୁ ବୋଲିକିରି। ଦେଖୁଁ କେତେ ବେଲ୍ ହଉଛେ ଯେ। ନହେଲେ ଆମର୍ ସକାଳୁ ପ୍ଲାନିଂ ଥିଲା କି ଡେ ଟାଇମ୍ରେ ହିଁ ଆମେ ବ୍ୟାକ୍ କର୍ମା ହୀରାକୁଦକେ, ଯେ ସେନୁ ଟିକେ ବୋଟିଂ କର୍ମା ବୋଲିକିରି। ଦେଖାଯାଉ କେତେ ବେଲ୍ ହଉଛେ ଇନୁ ଯେ। ଇଟା ଗାଁକେ ଆମେ ପହଞ୍ଚିଛୁଁ, ମିଠା ମୁଠି ଧରିକିରି ଆସିଛୁଁ, କାଁ କରି ବେଲେ ଇନୁ ସମସ୍ତଙ୍କୁ ମିଠା ଦେବାର୍ ଅଛେ। ଓକେଜନ୍ଟା ମୁଇଁ କହେଲିନ କି ନାଇଁ, ବୋଧେ କହି ସାରିଛେଁ। ଇଟା ହଉଛେ ମୋର୍ ଶଶୁରଙ୍କର ବର୍ଥଡେ, 87ତମ ଜନ୍ମଦିନ ଏ, 87th birthday. ତ ଆଲିଶା କହେଲା କି ବର୍ଥଡେ ତ ସବୁଥର ତମେ ଘରେ ପାର୍ଟି ଦେସ, ଇଥର ଚାଲ ଟିକେ ଅଲଗା କର୍ମା, ଦାଦାକେ ସବୁଆଡୁ ବୁଲେଇ ଆନମା, ଦାଦାକେ ବି ଭଲ୍ ଲାଗ୍ବା ବେଲେ। ଯେ ହେଥିଲାଗି ଛୁଆମାନେ କହୁଛନ୍ ବୋଲିକିରି ତାକର୍ କଥା ମାନମା ବୋଇଲୁଁ ଆଉ ବାହାରିଲୁଁ। ଇଟା ବିକି, ଆୟୁଷର ଛୁଆ ଦିନର୍ ସାଙ୍ଗ, ସେ ଲଙ୍ଗୋଟିଆ ୟାର୍ ନାଇଁ କହେସନ୍ ହେଟା, ହେନ୍ତା। ଏଇଟା ସାନ୍ୟା ମୋର୍ ଭାଞ୍ଜି, ଇଟା ସଉଦା। ଏଇଟା ଉପରର୍ ଲାଇଟ୍ ମାନେ ଦେଖ ଯେ ମୋର୍ ଡେଠେନ୍ ଘରେ ନୂଆ ଡିଜାଇନ କରିଛନ୍, ଏଇଟା ବହୁତ ସୁନ୍ଦର ଦିଶୁଛେ, ଭଲ୍ ଲାଗଲା ଦେଖିକରି। ଏଇଟା ମୋର୍ ନନ୍ଦ, ଆମକୁ ମୋର୍ ନାନୀ ଘରେ ମାନେ ମୋର୍ ଡେଠାଣୀ ନାଇଁ କେଁ ଆମକୁ ମୁଗଫଲି ସିଝା ଦେଇଥିଲେ ଖାଇବାକେ, ଯେ ମୁଇଁ ମିଠା ମୁଠି ଖାଇ ଦେଇଥିଲି ଯେ ମତେ ଇଚ୍ଛା ନାଇଁ ହଉଥାଇ। ଏଇଟା ଛୁଆମାନେ ଦେଖୁନ୍ ନା, ଭାଷଣ ମାନେ ମାରୁଛନ୍। ଆଉ ସେ ମୋର୍ ଝିଆରୀ ଯେନ୍ ନାଇଁ କେଁ, ମୋର୍ ଡେଠାଣୀର ଝିଅ ଚିନୁ, ସେ ଚିନୁ ଏଇଟା ଏମାନଙ୍କୁ ଚାହା ବନେଇକରି ଦେଇଛନ୍ କି କଫି ବନେଇକରି ଦେଇଛନ୍ ଯେ ଡାକତରେ ଚିନୁକେ ପାଞ୍ଚିଆ ପୁରା କରିଛେ ବୋଲିକିରି କହୁଥିଲେ ଆଉ ଭାଷଣ ମାରୁଥିଲେ। ଆଲିଶା, ଆୟୁଷ, ଚିନୁ, ବିକି, ଦିବ୍ୟା, ଏ ସମସ୍ତେ ଏଇଟା ଗପୁଥିଲେ ଇନୁ। ତାକର କଥା ବି ଟିକେ ଶୁନୁନ୍, କାଁ କାଁଟା କହୁଛନ୍ ଯେ। स्टॉक करना, स्टॉक करना। Very good. କେନ୍ତି କେନ୍ତା କରୁଛନ୍, କାଣା କରୁଛନ୍, ବଢ଼ିଆ ସେ। ଇ ଛୁଆମାନକୁ ଦେଖିଲେ ଭଲ୍ ଲାଗ୍ସି। ସବୁ ଶିଖିଲେ। ଏଟା ମୋର୍ ଛୁଆ ଦିନର ଏକ୍ସପିରିଏନ୍ସ। ମୁଇଁ ଛୁଆ ଦିନୁ ଆକ୍ଚୁଆଲି ଗୋଟେ ଭାଳା ପିଲା, ହିରୋଟେ ଆମେ। ବେଲେ ହେଥିର୍ଲାଗି ମତେ ସବ୍ ଚିହ୍ନିଛନ୍ ବୋଲେ ମୁଇଁ ସମସ୍ତଙ୍କୁ ଦେଖ୍ସି ବୋଲେ ସବ୍ ଏଟା ଆଉ କାଣା କରବି। ଓହୋ, ବିକି ଆମର ହିରୋ ଛୁଆ। Very good. Sir, ଆଉ ଆପଣ ଛୁଆମାନଙ୍କର ଲାଗି କାଣା ଟିପ୍ସ ଦେବାର୍ କେ ଚାହିଁବେ? ହେନ୍ତା ତ କିଛି କହେବାର୍ କେ ନାଇଁ ଚାହେବାର୍ ଯେ ମୁଇଁ। ହଁ। ବହୁତ ଦିନ ବାଦ ଦେଖିଲି ଆୟୁଷକେ, ଭଲ୍ ଲାଗୁଛେ ତାର୍ ସାଙ୍ଗେ ମିଶିକରି। ବାକି ଆୟୁଷକେ ଦେଖିଲି ଯେ ଚିହ୍ନି ନାଇଁ ପାରିଲି ଫାର୍ଷ୍ଟ ଥର। ହଁ, ହଁ। ଆୟୁଷ ଟିକେ ଫେଟ୍ ହେଇଗଲାନ। ଦେ ଥାପଡ଼େ ଆୟୁଷ। ଆଉ ବିକି ଟିକେ ସାନ୍ ହେଇଗଲାନ। ହଁ, ସତ୍ କହୁଛେ। ଟିକେ ସାନ ହେଇଯାଉଛେ। ଏଇ ଦୁଇଟା ଲଫଣ୍ଡର। Say hi, say bye. Hi, bye. Hi, bye. ଏଇଟା ଚୁପରା କୁଟା ଚାଲିଛେ। ଏଇଟା କେବେ ବନ୍ଦ ନାଇଁ ହୁଏ। ହଁ, ଦି ବାହା କଥା ଲାଗୁଛି। ସେମ୍। ବଡ଼ ଗଲା, ବୟସ ଗଲାନ। ଝିକେ ବିହା ବୁହି କରିଦେଇକିରି ଆହ୍ଲାବାଦ ପଲେଇ ଗଲେ ଗଲା। ଏନ୍ତି କାଇଁ ଯିବ? ତମେ ଆମର ବିହା ବୁହିର ଚିନ୍ତା ନାଇଁ କର, ଆମେ ନିଜେ ନିଜେ କରିଦେମୁ। ଆମକୁ ରଖବ, କାଁ ହେଲା ଯେ? ପନିପରିବା କାଟ ବଲବ। ନାଇଁ, ହେନ୍ତା। ଆମର କନ୍ୟା ମାନେ ରାନ୍ଧି ଭାଏଲ ବଲବ। ହଁ। ଆମର କନ୍ୟା। ଫ୍ୟାନ୍ ବାଗି ଚାହବ ନାଇଁ। ସିନୁକେ ଡକା ଯାଉ। ଆରେ, ଆରେ। ଆରେ, ହଁ ବା। ହଁ ବା। ହଁ। ବାପା ଗୋବିନ୍ଦ ଦା ଘରେ ବଇଛନ୍। ହଁ। ତ ଇଟା ଦେଖୁନ୍, ଆମର୍ ଗଲି ପୁରା ଛିନା ହେଇଗଲାନ। ମୋର୍ ସବୁ ନନ୍ଦମାନେ ବିହା ହେଇକିରି ପଲାଲେନ, ହେଥିର୍ଲାଗି ଛିନା ଲାଗୁଛେ। ଇଟା ଆମର୍ ଘର୍ ଏ, ଦୁହି ସାଇଡ୍ ଆମର୍ ଘର୍ ଏ, କିନ୍ତୁ ଆମର୍ ଘରେ ଏବେ ଅଲଗା ମାନେ ରହୁଛନ୍। ତ ସେନ୍କେ ଯାଇକିରି ଖାଲି ଟିକେ ବୁଲିକିରି ପଲେଇ ଆସ୍ଲୁ। ତ ଇଟା ଗଲି, ତାପରେ ଇଟା ଶ୍ରୀମନ୍ତ ଘରକେ ଯାଇଥିଲୁ। ଆମର୍ ଗଲିର ଇଟା ସମସ୍ତେ ଇଟା ଫଟୋ ଉଠେଇଛୁ ମୋର୍ କାକି ଶାଶ୍ ସାଙ୍ଗେ। ଏଇଟା ମୋର୍ ଜେଠାଣୀ ଘରେ ଶ୍ରୀମନ୍ତର ଝିଅଟେ ହେଇଛେ, ତ ସେନ୍କେ ବି ଯାଇକିରି ଫଟୋ ଉଠାଲୁ। ବହୁତ ସୁନ୍ଦର ଛୁଆଟେ। ସମସ୍ତଙ୍କର ସାଙ୍ଗେ ଫଟୋ ଫୁଟା ହେଇକିରି, କଥାବାର୍ତ୍ତା ହେଇକିରି, ତାହେରୁ ନିଜର କର୍ମଭୂମିକେ ଏଇଟା ଘୁଚୁଛୁଁ। ବନେ ଟିକେ ରାତି ହେଇଗଲା, ତ ଏଇଟା ମୁଇଁ ବ୍ରାଇଟ୍ କରିଦେଇଛେଁ ବୋଲିକିରି ଏନ୍ତା ଦିଶୁଛେ, ଅଦରୱାଇଜ୍ ଏଇଟା ପୁରା ଅନ୍ଧାର ହେଇଯାଇଥିଲା। ଏଇଟା ଆମେ ଘୁଚୁଛୁଁ ସମ୍ବଲପୁରକେ, ଭୁର୍ସିପାଲି, କଲାପେନ୍, ବରଗଡ଼, ତୁରା, ତାପରେ କେନ୍ ହାଟ, ତାହେରୁ ରେମଣ୍ଡା ହେଇକିରି ଏଇଟା ହୋଟେଲକେ ଫିରଲୁ, ସମ୍ବଲପୁରର କେଡ଼ିଆକେ। ସେନୁ ବାପା ଏଇଟା କେକ୍ କାଟୁଛନ୍। କେଡ଼ିଆ ଆମର୍ ପୁରୁଣା ହୋଟେଲ, କିନ୍ତୁ ଇଥର ଟିକେ ବଦମାସି କରଲା, ଟିକେ ଲେଟ୍ ହେଇଗଲା ବୋଲିକିରି ଷ୍ଟାର୍ଟର ହେଇ ନାଇଁ ପାରେ, ବହୁତ ଇଏ ଇଆଡ଼୍ ସିଆଡ଼୍ କଲା। ତାପରେ ମୋର୍ ହଜବେଣ୍ଡ ଆଉ ମୋର୍ ମଝିଆ ନନ୍ଦ ରିକ୍ୱେଷ୍ଟ କଲେ, ନାଇଁ ନାଇଁ, ଆମେ ଇହାଦେ ଅଲଗା କେନ୍ ହୋଟେଲକେ ଯିମୁ, ଆମେ ଇନୁ ହିଁ ସବୁଥର କରସୁଁ କଲେ ବେଲେ, ତାରପରେ ସେ ହଁ କହେଲା। ସେନୁ ତାହେନୁ ଆମେ ବାପାଙ୍କର କେକ୍ଟା କାଟିକିରି ସବୁ ଛୁଆମାନେ ସମସ୍ତେ କେକ୍ ଖୁଆଲେ। ଦେଖୁନ୍, ବର୍ଥଡେ ସେଲିବ୍ରେସନଟା ଏବେ। ମୋର୍ ବଡ଼ ନନ୍ଦ ଆଉ ତାଙ୍କର୍ ବର ଝାରସୁଗୁଡ଼ାରୁ ଆସିଥିଲେ। ସାନ୍ ନନ୍ଦ ଆଉ ତାଙ୍କର୍ ବର ସେମାନେ ବଡ଼ମାଲରୁ ଆସିଥିଲେ, କିନ୍ତୁ ତାଙ୍କର୍ କାଣା ଏମର୍ଜେନ୍ସି କାମ ଥିଲା, ସେଥିର୍ଲାଗି ସେମାନେ ତାଙ୍କର୍ ଶାଶୁ ଘର, ମାନେ ତାଙ୍କର୍ ଦେଢ଼ ଶାଶୁ ଘରକେ ଯାଇଛନ୍, ସେମାନେ ନାଇଁ ଆସିପାରିଲେ। ତାଙ୍କର୍ ଦୁହି ପୁଅ ଝିଅ ଆସିଛନ୍। ଏଇଟା ମୋର୍ ବଡ଼ ନନ୍ଦର ବର ଆନ୍, ସେ ଝାରସୁଗୁଡ଼ାରେ LN କଲେଜର ପ୍ରିନ୍ସିପାଲ୍ ଆନ୍। ଝାରସୁଗୁଡ଼ା LN କଲେଜର ଷ୍ଟୁଡେଣ୍ଟ କିଏ କିଏ ଅଛନ୍ ବେଲେ କମେଣ୍ଟ ସେକ୍ସନରେ ଲେଖିବେ। ତାପରେ ଏଇଟା ମୁଇଁ ଖୁଅଉଛେଁ ଯେ ବାପା ନାଇଁ ଖାଏଁ, ନାଇଁ ଖାଏଁ ବୋଲୁଥିଲେ। ମୁଇଁ କହିଲି କି ସବୁ ଛୁଆମାନେ ବି ଇହାଦେ ତମକୁ ଖୁଆବେ, ଖ କଲେ ବେଲି ବେଲେ ଖାଏଲେ। ତାହେରୁ ଇଟା ଛୁଆମାନେ ଆମେ ବି ଖୁଆମୁ ବୋଲିକିରି ତଡ଼ସଡ଼ ଦୌଡ଼ିଲେ ବେଲେ ମୁଇଁ କହିଲି କି ନାଇଁ ନାଇଁ, ହେନ୍ତା ନାଇଁ ହ, ମୁଇଁ ସମସ୍ତଙ୍କୁ ଟିକେ ଟିକେ ଦଉଛେଁ, ସେଟା ନେଇକିରି ଖୁଆବ ବେଲି। ସେଥିରେ ଯେନ୍ ଚକୋଲେଟ୍ ଟାଇପ୍ର ଥିସି, ଟିକେ ଡ୍ରାଏ ଥିସି, ସେଟା ଦେଲି, ସୋ that ଛୁଆମାନଙ୍କର ହାତ ମଇଲା ନାଇଁ ହେବା ବୋଲି, ନହେଲେ ଲଟପଟେଇ ଯାଏସି ସେ କେକ୍ର କ୍ରିମ୍ ଯଦି ଖୁଏଇ ବସବେ ବେଲେ। ତ ତାର୍ ଉପରେ ଯେନ୍ କେକ୍ର ଉପରେ ଗୁଟେ ଡ୍ରାଏ ଟାଇପ୍ର ଜିନିଷ୍ ଥିସି, ସେନ୍ତାଟା ମାନେ ଦେଇକରି ଛୁଆମାନଙ୍କୁ ଭୁଡ଼ତାଲି, ଇଟା ଦାଦାକେ ଖୁଏଇ ଦିଅ ବେଲି। ବାପାଙ୍କୁ ବି ଭଲ୍ ଲାଗ୍ବା ନା ହେନ୍ତାଟା ଖାଇଲେ। ତ ଇ ହିସାବେ ଆମର୍ ସମୟଟା ଗଲା। 1st of June 2022, ବାପାଙ୍କର 87th birthday. ଯେନ୍ ମାନେ ଇ ଭିଡ଼ିଓରେ ଅଛନ୍, ସେମାନଙ୍କୁ ତ ବହୁତ ବହୁତ ଧନ୍ୟବାଦ। ଯେନ୍ମାନଙ୍କୁ ଆମେ ଭେଟି ନାଇଁ ପାରଲୁ, ସେମାନଙ୍କର ଲାଗି ଆମେ ବହୁତ ଦୁଃଖିତ ଆଉଁ। ଆଉ ବହୁତ ଜଣ ଇନୁ ପାର୍ଟିସିପେଟ୍ କରି ନାଇଁ ପାରଲେ, ସେ ସମୟ ଅଭାବରୁ ହେଇପାରେ। ହେଟା ଆଉ କାଣା କର୍ମା। ଭିଡ଼ିଓ ଦେଖିକିରି କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ନିଶ୍ଚୟ ଜଣାବେ। ଏଟା ସବୁ ଛୁଆମାନେ ଆଟେଣ୍ଡାନ୍ସ ଦେଲା ନି, ତାର୍ ହାତ୍ ଟେକୁଛନ୍ ଆଉ କହୁଛନ୍, ମୁଇଁ ଏଟା, ମୁଇଁ ଇହାଦେ ବୋଲିକିରି। ଆଲିସା କହଲା ନା, ହାତ୍ ଉପର୍ କର ରେ, ତମେ କିଏ କିଏ ଅଛ ବୋଲା ବେଲେ ସବୁ ଛୁଆମାନେ ବଦମାସି କରୁଛନ୍। ଏଇଟା ଅର୍ଣ୍ଣବ ଆନ୍। ଏଟା ସମସ୍ତେ ଖାଉଥିଲେ। ଏତ୍କି ସମୟ ଦେଇକରି ଆପଣମାନେ ଏ ଭିଡ଼ିଓଟା ଦେଖିଛନ୍, ସେଥିଲାଗି ଆପଣ ସମସ୍ତଙ୍କୁ ଅଶେଷ ଅଶେଷ ଧନ୍ୟବାଦ। Next time with a different set of experience ମୁଇଁ ନିଶ୍ଚୟ ଆସ୍ମି। Till then, take care, bye bye.